Hello friends, welcome to my channel Jharana kitchen. ଆଜି ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କରମି ଗୁଟେ ନୂଆ ରେସିପି, ବାଦାମ ପକୋଡ଼ାର ରେସିପି। ଆଜି ଆମେ ହଳଦୀରାମ ଷ୍ଟାଇଲର ବାଦାମ ପକୋଡ଼ା ବନାମା। ବାଦାମ ପକୋଡ଼ା ଖାଇବାର୍ ଲାଗି ଟେଷ୍ଟି, ସଲ୍ଟି ଆଉ କ୍ରିସ୍ପି ଏ। ଆପଣମାନେ ଏଟାକେ ବାଦାମ ପକୋଡ଼ା ବା ବାଦାମ ମସଲା ବି କହିପାରବେ। ତ ବାଦାମ ପକୋଡ଼ା ବନାମା, ଚାଲୁନ୍। ବାଦାମ ପକୋଡ଼ା ବନାବାର୍ ଲାଗି ମୁଇଁ ଗୁଟେ ଜାଗାଟେ ନେଇଯାଇଛେଁ। ଆମେ ଛୋଟ୍ କପ୍ରେ 1 କପ୍ ବେସନ ନେଇଛେଁ। ଆଉ ଅଧା ଚାମଚ ନୁନ୍ ନେଇଛେଁ, 1 ପିଞ୍ଚ ବାଗିର୍ ସୋଢ଼ା ନେଇଛେଁ। ଆଉ ଏଟା ଅଧା ଚାମଚ ମିର୍ଚା ପାଉଡ଼ର, ଲାଲ ମିର୍ଚ ପାଉଡ଼ର, ଅଧା ଚାମଚ ଆମଚୁର ପାଉଡ଼ର, ଆଉ 1/4 ଚାମଚ ହଳଦୀ ପାଉଡ଼ର, ଅଧା ଚାମଚ ଗୋଲମରିଚ ପାଉଡ଼ର, ଅଧା ଚାମଚ ଧନିଆ ପାଉଡ଼ର। କଲର୍ ଆସ୍ବା ବୋଲି 1 ପିଞ୍ଚ କଲର୍ ନେଇଛେଁ ଆଉ 1 ପିଞ୍ଚ ହିଙ୍ଗ ନେଇଛେଁ। ଆଉ ଏବେ ଏଥିକେ ଆମେ ସବୁ ମସଲା ଆଉ ଏଥିକେ ମିକ୍ସ କରିଦେମା ଭଲସେ। ତ ମିକ୍ସ ହେଇଗଲା। ଏବେ ଆମେ ତାହାକେ ଗୁଟେ ପ୍ଲେଟ୍ରେ ଗୁଟେ ଚାମଚ ଅଲଗେଇ କରି ସାଇଡ଼୍ରେ ରଖିନେମା। ଆଉ ଏଟା ଆଗେ ପ୍ରୋସେସ୍ରେ କାଣା କର୍ମା ଦେଖମା। ତ ଏବେ ଆମେ ମିକ୍ସଚର୍ରେ 1 କପ୍ ବାଦାମକେ ଆଡ଼୍ କର୍ମା ଆଉ ମିକ୍ସଚର୍ ଆଉ ବାଦାମକେ ଭଲସେ ମିକ୍ସ କରିନେମା। ତ ବାଦାମ ମିକ୍ସଚର୍ ମିକ୍ସ ହେଲା ପରେ ଏବେ ଆମେ ଏଥିରେ ପାଣି ଆଡ଼୍ କର୍ମା। ଆମେ ଏଥିରେ ବାଦାମରେ କମ୍ କମ୍ କରି ପାଣି ମିଶାମା। ଆଉ ବେଶୀ ଦେଇଦେଲେ କାଁ ହେବା, ଆମର୍ଟା ବାଦାମ ପକୋଡ଼ା କାଁ ହେବା, ପତଲା ହେଇଯିବା ଆଉ କୋଟିଂ ନାଇଁ ହୁଏ। ତ ଏଥିରେ କମ୍ କମ୍ କରି ପାଣି ଆଡ଼୍ କରି କରି ଆପଣମାନେ ମିକ୍ସ କରି କରି ବାଦାମରେ ଗୁଟେ ଭଲ୍ କୋଟ୍ ଆସ୍ବାର୍ ତକ୍ ମିକ୍ସ କରିନେବେ। ତ ବାଦାମ ପକୋଡ଼ାକେ ଆମେ ଏତେ ଭଲସେ ମିକ୍ସ କରିନେମା। ତ ଏବେ ବାଦାମ ପକୋଡ଼ାକେ ମୁଇଁ ଭଲସେ ମିକ୍ସ କରିନେଲି। ଦେଖୁନ୍ ଆମର୍ ବାଦାମ ପକୋଡ଼ା କେନ୍ତା ହେଇଛେ। ଆଉ ଇ ପ୍ରକାରେ ଆପଣମାନେ ବି ବାଦାମ ପକୋଡ଼ା ବନାବେ। ତ ଏବେ ଯେନ୍ ମିକ୍ସଚର୍ ରଖିଥିଲା 1 ଚାମଚକେ, ସେଟାକେ ଆମେ ଆଡ଼୍ କର୍ମା। ପଛେ ଦେଲେ କାଣା ହେବା ଏନ୍ତା, ଆମର୍ ବାଦାମର କୋଟିଂଟା ଯେନ୍ ଆସ୍ବା ଟିକେ ଆଉ ଟିକେ ମୋଟା ଆସ୍ବା, ଆଉ ପୁରା ପକୋଡ଼ା ବାଗିର୍ ଦିସ୍ବା, ଆଉ ପକୋଡ଼ା ପୁରା ଦାନା ଦାନା ହେଇକରି ହେବା, ଆଉ ତେଲ୍ରେ ଇଜିଲି ଫ୍ରାଏ ହେବା, ଆଉ ଆମର୍ ହାତ୍ରୁ ବି ଆରାମସେ ନାଇଁ ଚିପକେ, ଆଉ ଆମେ ଇଜିରେ ତେଲ୍ରେ ପକେଇ ପାର୍ମା ଆଉ ବାଦାମ ପକୋଡ଼ାକେ ଫ୍ରାଏ କରିପାର୍ମା। ତ ଆପଣମାନେ ବି ଏନ୍ତା ପରେ ବେସନ 1 ଚାମଚ ରଖିକିନା ଆମର୍ ମିକ୍ସଚର୍କେ ଆଉ ପରେ ଏନ୍ତା ଆଡ଼୍। ତ ଏବେ ସବୁ ମିକ୍ସ କରି କରି ବାଦାମ ପକୋଡ଼ା ଆମର୍ ରେଡ଼ି ହେଇଗଲାନ। ଆଉ ଏଥିରେ ଦେଖୁନ୍, କପେ ପାଣିରୁ କେତେ 2 ଚାମଚ ବାଗିର୍ ପାଣି ଲାଗଲା ଆମର୍ ବାଦାମ ପକୋଡ଼ାରେ। ତ ଦେଖୁନ୍ କେନ୍ତା ମୁଇଁ ଦେଖଉଛେ, କେନ୍ତା କୋଟିଂ ଆସିଛେ। ତ ଦେଖୁନ୍, ବାଦାମ ପକୋଡ଼ା କେତେ ବଢ଼ିଆ କୋଟିଂ ଆସିଛେ। ତ ଏବେ ଆମେ କାଁ କର୍ମା, ମସଲା ବନାମା ଯାଉଁ। ତ ଏନେ ମୁଇଁ ଅଧା ଚାମଚ ଲାଲ ମିର୍ଚ ପାଉଡ଼ର ନେଇଛେଁ, ଆଉ 1 ଚାମଚ ମୁଇଁ ଚାଟ୍ ମସଲା ନେଇଛେଁ, ଅଧା ଚାମଚ ବାଗିର୍ ଗୋଲମରିଚ ପାଉଡ଼ର, ଆଉ ଅଧା ଚାମଚ ମୁଇଁ କଲା ନୁନ୍ ନେଇଛେଁ। ଆଉ ଏଟାକେ ଆମେ ମିକ୍ସ କରି କରି, ମସଲା ମିକ୍ସ କରି କରି ରଖିନେମା। ଆଉ ଏଇଟା ଆମେ ବାଦାମ ଫ୍ରାଏ କରି ସାରିଲା ପରେ ତାର୍ ଉପରେ ଆମେ ବାଦାମ ସାଙ୍ଗେ ମିକ୍ସ କର୍ମା। ତ ଏବେ ଚାଲୁନ୍, ଆମେ ଫ୍ରାଏ କରବାର ପ୍ରୋସେସ୍କେ ଯିମା। ତ ତେଲ୍ ମୁଇଁ ଇନୁ କଡ଼େଇରେ ଗରମ କରିନେଇଛେଁ। ତେଲ୍ ମୋର୍ 300 ml ବାଗିର୍ ଅଛେ। ତ ତେଲ୍ ଗରମ ହେଇଗଲାନ। ଏବେ ମୁଇଁ କାଁ କରିମି, ବାଦାମ ପକୋଡ଼ାକେ ତେଲ୍ରେ ଦେମି। ତ ଏଇଟା ମୁଇଁ ଗୋଟେ ଗୋଟେ କରି ବାଦାମ ପକୋଡ଼ା ଦଉଛେଁ। ଆମେ ଯେନ୍ ମିକ୍ସଚର୍ ପଛେ ଆଡ଼୍ କରିଥିଲୁ, କେତେ ଇଜିରେ ଆମର୍ ହାତୁ ବାଦାମ ପକୋଡ଼ା ତେଲ୍ରେ ପଡୁଛେ। ବାଦାମ ପକୋଡ଼ା ଆମର୍ ଆପସ୍ରେ ନିଜେ ନିଜେ କେତେବେଲେ ବି ନାଇଁ ଚିପକେ, ଆଉ ବଢ଼ିଆ ବାଦାମ ପକୋଡ଼ା ହେବା। ତ ଦେଖୁନ୍, କେତେ ଇଜିରେ ମୁଇଁ ବାଦାମ ପକୋଡ଼ାକେ ତେଲ୍ରେ ପକଉଛେଁ। ତ ଏନ୍ତା ଗୁଟେ ବେଚ୍ରେ ଯେତ୍କି ଧରବା ଆପଣମାନେ ସେତ୍କି ବାଦାମ ପକୋଡ଼ା ଦେବେ, ଆଉ ତାହାକେ ଭଲସେ ଉଲ୍ଟେ ପୁଲ୍ଟେ କରି ଫ୍ରାଏ କରବେ। 6ରୁ 7 ମିନିଟ୍ ଆପଣମାନେ ବାଦାମ ପକୋଡ଼ାକେ ଭଲସେ ଫ୍ରାଏ କରିବେ। ହାଇ ଫ୍ଲେମ୍ରେ ନାଇଁ ଫ୍ରାଏ କରବେ, ହାଇ ଫ୍ଲେମ୍ରେ ଫ୍ରାଏ କଲେ ନାଇଁ ହୁଏ। ତ ମିଡ଼ିୟମ୍ ଫ୍ଲେମ୍ରେ ଆପଣମାନେ ଫ୍ରାଏ କରିବେ ବାଦାମ ପକୋଡ଼ାକେ, ତାର୍ କଲର୍ ଚେଞ୍ଜ ହେବା ତକ୍, କ୍ରିସ୍ପି ହେବା ତକ୍। ତ ମୁଇଁ ବି ତାକେ ଦେଖୁନ୍, କଲର୍ ଚେଞ୍ଜ ହେବା ତକ୍ ଏଟାକେ ଫ୍ରାଏ କରିନେଲି। ତାର୍ କଲର୍ ଚେଞ୍ଜ ହେଇଗଲାନ, ଆଉ କେତେ ବଢ଼ିଆ ତାର୍ ସେ ଯେତେ ବବଲ୍ସ ବି, ସେ ବବଲ୍ସ ମାନେ ବି ଥିଲା, ସେଟା ବି ତାର୍ ବବଲ୍ସ ନାଇନ। ତ ଏବେ ଫ୍ରାଏ ହେଇଗଲା ବାଦାମ ପକୋଡ଼ା। ଆଉ ଏବେ ଆମେ କାଁ କର୍ମା, ବାଦାମ ପକୋଡ଼ାକେ କାଢ଼ି ନେମା। ତ ଦେଖୁନ୍, ବାଦାମ ପକୋଡ଼ାକେ ମୁଇଁ କାଢ଼ି ନେଲି, ଆଉ କେତେ ବଢ଼ିଆ ବାଦାମ ପକୋଡ଼ା ମାନେ ଆପଣମାନେ ଘରେ ଟ୍ରାଏ କରିପାରବେ, ମାର୍କେଟରୁ ଆପଣମାନଙ୍କୁ ଆନବାର୍କେ ନାଇଁ ପଡ଼େ। ତ ଆମର୍ ବାଦାମ ପକୋଡ଼ା ଫ୍ରାଏ ହେଇଗଲାନ। ଆଉ ଏବେ ଆମେ କାଁ କର୍ମା, ଯେନ୍ ମସଲା ବନେଇକିନା ରଖିଥିବା, ସେ ମସଲାକେ ଏବେ ବାଦାମ ପକୋଡ଼ାରେ ଦେଇକିନା ମିକ୍ସ କରିଦେମା। ତାର୍ ଦ୍ୱାରା କାଣା ହେବା, ଆମର୍ ବାଦାମ ପକୋଡ଼ାର ଟେଷ୍ଟଟା ଆହୁରି ବଢ଼ିଯିବା। ଆଉ ତ ଦେଖୁନ୍, ଆପଣମାନେ ସାଉଣ୍ଡରୁ ଜାଣିପାରିଥିବେ କି ବାଦାମ ପକୋଡ଼ା କେତେ କ୍ରିସ୍ପି ହେଇଛେ। ତ ବାଦାମ ପକୋଡ଼ା ଏଥିରେ ଆମର ଖାଇବାର୍ ଲାଗି ବହୁତ ଟେଷ୍ଟି, କ୍ରିସ୍ପି, କ୍ରଞ୍ଚି ଆଉ ସଲ୍ଟି ଏ। ତ ବହୁତ ବଢ଼ିଆ ଲାଗ୍ସି। ଆପଣମାନେ ବି ଏନ୍ତା ଘରେ ଟ୍ରାଏ କରବେ ଆଉ ବାଦାମ ପକୋଡ଼ାକେ ଲମ୍ବା ଟାଇମ୍ ତକ୍ ଷ୍ଟୋର୍ କରିକି ରଖିପାରବେ। ତ ଦେଖୁନ୍, କେତେ ବଢ଼ିଆ ପକୋଡ଼ା ହେଇଛେ, ଆପଣମାନଙ୍କୁ ମୁଇଁ ଦେଖଉଛେଁ। ତ ପୁରା ହଳଦୀରାମ ଷ୍ଟାଇଲର ବାଦାମ ପକୋଡ଼ା। ତ ଏବେ ଏଟାକେ ଆମେ, ଏଟା ଖାଇବାର୍ ଲାଗି ରେଡ଼ି ହେଇଗଲାନ। ତ ଏବେ ଏଟାକେ ଗୁଟେ ପ୍ଲେଟ୍ରେ କାଢ଼ି ନେମା। ମୋର୍ ରେସିପି କେନ୍ତା ଲାଗଲା ଯେ ଆପଣମାନେ କମେଣ୍ଟ କରି କରି ଜଣାବେ। ଯଦି ମୋର୍ ରେସିପି ଆପଣମାନଙ୍କୁ ଭଲ୍ ଲାଗଲା ତ ମୋର୍ ଭିଡ଼ିଓକେ ଗୁଟେ ଲାଇକ୍ କରିନେବେ, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିନେବେ ଆଉ ଆପଣଙ୍କର ସାଙ୍ଗସାଥିମାନଙ୍କର ସାଙ୍ଗେ ସେୟାର କରିନେବେ। ବାଦାମ ପକୋଡ଼ା ବନେଇକରି ଆପଣମାନେ ଘରେ ଲମ୍ବା ଟାଇମ୍ ତକ୍ ଷ୍ଟୋର୍ କରି କରି ରଖିପାରବେ ଆଉ ଯେତେବେଲେ ଚାହିଁଲେ ସେତେବେଲେ ଖାଇପାରବେ।